ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଇଟା ଗୁରୁବାର ଦିନର୍ ସକାଲର୍, 6:30 ବଜେ। ଇଟା ଦେଖୁନ୍, ଚକେଲ୍ ବନେଇ ଦଉଛେଁ। ତୁଷାରର ଡେଡି ଚକେଲ୍ ଚାହା ଖାଇକରି ଯିବେ। ତୁଷାର ଲାଗି ମ୍ୟାଗି ବନେଇ ଦେଇଛେଁ। ଟିଫିନ୍ ସେ ନାସ୍ତା ନେଇକରି ଯିବା। ଆଉ ଇଟା ଦେଖୁନ୍, ଆମେ ଗାଧେଇ ପୁଡ଼ି କରି, ଆଜକା ନାଇଁ ରାନ୍ଧି ଘରେ, ଆଜକା ବିହାଘର୍ ଗୁଟେ ଭୁଜି ଖାଇ ଯିବାର ଅଛେ, ରେଡି ହେଇଗଲୁ। ଆଉ ଇଟା ଦୁକାନକେ ଆସି ଯାଇଛୁଁ ଘରେ। ଦୁକାନେ ଦେଖୁନ୍, ଇଟା ମୋର୍ ଲାଡୁ ଚକୋଲେଟ୍ ଗୁଟେ ଖାଉଛେ, କେନ୍ତା ଉସତ୍ ହେଇଯାଉଛେ। ଚକୋଲେଟ୍ ଗୁଟେ ଏଟା ଦେଉଥିଲି, ମନ୍ ଚକୋଲେଟ୍ ଯେ, ନିଜେ ଏଟା ଘିଚି କରି ନେଇଗଲା। ଆଉ ଏଟା ଖାଉଛେ ଦେଖୁନ୍, ଏଦେ କେନ୍ତା ଲୁଟି କରି ନେଇଗଲା ମୋର୍ନୁ, ଏଟା ଖାଉଛେ। ଆଉ ହ୍ୱାଇଟ୍ କଲର୍‌ର ସାର୍ଟ ପିନ୍ଧିଛେ, ଏଟା ଏଛେନ୍ କେଚକେଚା କରିଦେବା। ବେଲେ ଏଟା ଖାଏଲା ଆଉ ତୁରନ୍ତ ତାର୍ ହାତ୍‌କେ ମୁଇଁ ଧୁଇଦେଲି। ଏଟା କୁରକୁରେ ଗୁଟେ ଫାଡ଼ି କରି ଦେଲି ବେଲେ ଏଟା ଖାଉଥିଲା। ଦେଖୁନ୍, ଇଟା ଯେନ୍‌କି ଯାଇଥିଲୁ ହେନ ଖୁଏଇଦେଲି ତାକେ ଟିକେ ମୁଇଁ ଏଟା ନର୍ମାଲି ଦାଏଲ୍ ଭାତ୍ ଟିକେ। ଏଇଟା ସନ୍ଧ୍ୟା ବେଲର୍, ଇଟା ଦଲିଆ ଆଉ ଦଲିଆ ନାସ୍ତା ବନେଇଦେମି ଛୁଆମାନଙ୍କର୍ ଲାଗି ଏଟା ଭାବଲି ଆଉ ଏଟା ଦଲିଆ ବନେଇ ଦଉଛେଁ। ଦେଖୁନ୍, ଏଟା ପିଆଜ୍ ଗୁଟେ ଆଉ ଆଲୁ ଗୁଟେ ଛୋଟେ କାଟି କରି ନେଇଗଲି ଆଉ ଚନା ଟିକେ ବୁତରେଇ ଦେଇଥିଲି। ଏଟା ରାତିକା ରାନ୍ଧମି କହିକରି ସକାଲେ ବୁତରେଇ ଦେଇଥିଲି ଏଟା। ଆଉ ଏଟା କୁକର୍ ଦେଖୁନ୍, ତେଲ୍ ଗରମ କରି କରି ହେଟା ପିଆଜ୍‌କେ ଟିକେ ଭାଜିଦେଲି ଆଉ ଆଲୁ ଆଉ ଚନା ଯେନ୍‌ଟା ଟମାଟର ଗୁଟେ ହେଟା କାଟିଥିଲି, ହେଟା ଦେଇଦେଲି। ଦଲିଆକେ ପହଲାନ ଧୁଇ କରି ହେଟା ରଖିଥିଲି। ଆଉ ହେଟା ଦେଖୁନ୍, ସବଜି ମାନକେ ଦେଇ ଦେଇଛେଁ ଆଉ ହଲ୍ଦି ଟିକେ ହେଟା ଦେଇଦେଲି। ଆଉ ସେ ଦଲିଆକେ ଏଛେନ୍ ଏଟା ଦେଇଦେମି। ଆଉ ତାର୍ ପରେ ହେଟା ଦୁଇ ତିନିଟା ସିଟି ମରେଇଦେମି। ଦେଖୁନ୍, ଏଟା ପାଏନ୍ ଟିକେ ଦେଇକରି ସିଟି ମରେଇଦେମି। ଏଟା ଖିଚଡ଼ି ବାଗିର୍ ଲାଗ୍‌ସି। ଛୁଆମାନେ ରାତିକେ ଭାତ୍ ଖାଏସନ୍ ତ ରୁଟିକେ ହେତେ ପସନ୍ଦ ନାଇଁ କରନ୍, ହେଥିର୍ ଲାଗି ଡାଇରେକ୍ଟ ଦଲିଆ ବନେଇଦେଲି ଆଉ ଭାତ୍ ନାଇଁ ରାନ୍ଧେ, ହେଥିର୍ ଲାଗି। ଏଟା ଦେଖୁନ୍, ସିଟି ମାରଲାନ। ତ ଇଆଡ଼େ ତୁଷାର କହେଲା କି ଆଲୁର ଫ୍ରେଞ୍ଚ ଫ୍ରାଇଜ୍ ବନେଇ ଦେବାର୍ ଲାଗି, ଦଲିଆ ସାଙ୍ଗେ ଖାଏମି କହେଲା। ତ ହେଟା ଆଲୁ ଯୋଡ଼େ ଥିଲା, ତ ହେଟା ସେପ୍‌ରେ ନାଇଁ ଥାଇ ଆଲୁଟା। ତ ତୁଷାର କହୁଥିଲା ପୁରା ସେ ମୋବାଇଲରେ ଦେଖିକରି ଯେନ୍ତା ପୁରା ଛାଡ଼ ଛାଡ଼ ଲମା ଲମା ଷ୍ଟିକ୍ ବାଗିର୍ ଥିବା ହେନ୍ତାଟା ବନେଇ ଦିଅ କହିକରି। ବେଲେ ଆଲୁଟା ହେନ୍ତା ମାନେ ସେପ୍ ନାଇଁ ଥାଇ, ତ ଏଟା ଟେଢ଼ା ବେଙ୍ଗ୍‌ଟା ହେଇଯାଇଛେ, ତ ହେଟା ଏନ୍ତା କେନ୍ତା ବନାଲ କହିକରି କହୁଥାଏ। ତ ଏଟା ଆଲୁକେ ଦେଖୁନ୍, କାଟି କରି ନେଇଗଲି ପହେଲା, ଆଉ ଟିକେ ଗୁଟେ ଭାପ୍ 2 ମିନିଟ୍ ସିଝେଇ ଦେବେ ଫୁଟଲା ପାଏନ୍ ଥି, ଆଉ ତାହା ସେଟାକେ ଡ୍ରାଏ କରିଦେବେ କପଡ଼ା ଗୁଟେ ଥି, ଆଉ ତାର୍ ପାଏନ୍‌ଟା ମରବା। ତାପରେ ତେଲ୍ ଥି ଏଟା ଦେଇଦେବେ, ନୁନ୍ ଟିକେ ଦେଇକରି ସିଝେଇଥିବେ କହ ତ, ମାନେ 2 ମିନିଟ୍ ଯେନ୍ ସିଝାବେ। ତାରପରେ ଇଟା ତେଲ୍ ଗରମ ଥିବା ଆଉ ଏଟା ଦେଇଦେବେ, ଆଉ ଏତ୍କି ବତରେ ପହେଲା ଉଲଚି ଦେବେ। ତାପରେ ଫେର୍ ଘାଏ ତେଲ୍ ପୁରା ଏକଦମ୍ ସ୍ପିଡ୍ କରିଦେବେ, ବେଶୀ ଗରମ ହେବା କି ଫେର୍ ଘାଏ ଏଟାକେ ଦେଇଦେବେ। ଆଉ ଏନ୍ତା ମାନେ ତାପରେ ହେଟା କ୍ରିସ୍ପି ହେସି ଆଉ କୁଡୁମ୍ କୁଡୁମ୍ କରସି ଆଉ ବହୁତ ବଢ଼ିଆ ଲାଗୁଥିଲା। ଆଉ ତାପରେ ହେଟା ଛାନି କରି ହେଥି ନୁନ୍ ଟିକେ ଝିଟି ଦେସନ୍। ତ ହେଟା ବନେଇ ଦେଇଥିଲି, ଦୁହି ଛୁଆ ବହୁତ ଖୁସିରେ ଖାଏଲେ, ବଢ଼ିଆ ଭଲ୍ ବନିଥିଲା କହୁନ୍ ତ। ଦେଖୁନ୍, ଇଟା କେନ୍ତା ଛାନି ଦେଇଛେଁ। ତ ଏଟା ଦେଖୁନ୍, ଖାଉଛନ୍। ଏଟା ଲାଡୁ ମୋର୍ ଖାଉଛେ ଏଟା। ତ ନୁନ୍ ଟିକେ କମ୍ ଥିଲା, ଟିକେ ଦେଇଥିଲି, ତ ତୁଷାର ଟିକେ ନୁନ୍ କମ୍ ଅଛେ ମମି କହେଲା, ଆଉ ହେଟା ଟିକେ ଫେର୍ ଝିଟୁଛେ। ତ ଏଟା ତପୁଥିଲା ବେଲେ ଲାଡୁକେ ଏଟା କହୁଥିଲି ଟିକେ ଫୁଙ୍କି କରି ଖାଏବୁ କହିକରି, ବେଲେ ଏଟା ଛିଉଥିଲା ଆଉ ହେଟା ଫୁଙ୍କି କରି ଫେର୍ ଥୁଇ ଦଉଛି, ଚଟ୍ କରୁଛେ ଯେ ତାର୍ ଆଙ୍ଗ୍‌ଠିକେ ଏଟା ଧରୁଛେ। ଦେଖୁନ୍, ଏନ୍ତା ଏଇ ମିଠା ଜିନିଷଟା ବେଶୀ ପସନ୍ଦ ନାଇଁ କରେ, ନମକିନ୍‌ଟା ପସନ୍ଦ କରସି ନିନି ଆମର୍। ଆଦତ୍ ନାଇଁ କରେ ମିଠାକେ ପହେଲାନୁ ଏନ୍ତା ବେଶୀ। ତ ଏଇଟା ଦେଖୁନ୍, ଦୁଇ ଛୁଆ ଏଟା, ତୁଷାର ଟିଉସନ୍ ନୁ ଆସ୍‌ଲା ସନ୍ଧ୍ୟା ବେଲେ, ଆଉ ଏଇଟା ଖାଉଛନ୍। ତ ଏଇମାନେ ଏଇଟା ଖାଇଦେବେ, ତାରପରେ ଆଉ ଭାତ୍ ନାଇଁ ବନାଏ ଏମାନଙ୍କର୍ ଲାଗି, ଡାଇରେକ୍ଟ ରୁଟି ବନାମି। ତ ରୁଟି ଆଉ ସେ ଛୋଟ୍ ଛୋଟ୍ ଚନା ସିଝେଇ କରି, ସରି, ବୁତରେଇ କରି ରଖିଛେଁ, ହେଟାକେ ତରକାରୀ ରାନ୍ଧମି। ତ ରୁଟି ଆଉ ତରକାରୀ ଏଟା ତୁଷାର ଖାଏବା। ଆଉ ଲାଡୁକେ ଭାତ୍ ଟିକେ ଖୁଆସିଁ ରାତି ତ ଆଉ ନାଇଁ ଖୁଆଏଁ, ଡାଇରେକ୍ଟ ଦଲିଆକେ ବନେଇ କରି ଏଟା ଏଥିର୍ ଲାଗି ଖୁଏଇ ଦଉଛେଁ। ଏଛେନ୍ ଖାଏଲା, ରୁଟି ଖଣ୍ଡେ ଖୁଏଇଦେମି ସନ୍ଧ୍ୟା ପଛେ ରାତିକା। ତ ଦେଖୁନ୍, ଏଟା ତାପରେ ମତେ ଟିକେ ଭୋକ୍ ଲାଗୁଥିଲା, ଏଟା 7 ବଜେ ନିକେ, ବେଲେ ମୁରହି ଟିକେ ଖାଏସିଁ କହେଲି, ଆଉ ଟମାଟର ଫାଲେ ଏଟା କାଟିଦେଲି, ଆଉ ପିଆଜ୍ ଗୁଟେ କାଟି ଦେଇଥିଲି, ଏତେ ଟିକେ ଲେମ୍ବୁ ରସ୍ ଚିପି ଦେଇଥିଲି। ଆଉ ଦେଖୁନ୍, ଏଟା ମିକ୍ସଚର୍ ଟିକେ ଦଉଛେଁ, ଆଉ ଏଟା ମୁରହି ଟିକେ ଖାଏମି। ଆଉ ଲାଡୁ ଆମର୍, ଲାଡୁକେ ବି ଟମାଟର ହେଟା କାଟି କରି ଖଣ୍ଡେ ଦେଇ ଦେଇଥିଲି ଗିନା ଥି ବେ, ତାର୍ ଟମାଟରକେ ସେ ଖାଉଥାଏ। ଆଉ ମୁରହି ଏଟା ଦେଖଲା କି ମୁରହି ମାଗୁଥିଲା ସେ, ବେଲେ ତାକେ ବି ମୁରହି ଟିକେ ଦେଲି। ତାପରେ ସେ ବି ଏଟା ମୁରହି ମାଗୁଛେ ଦେଖୁନ୍। ମୁରହି ମୁଠେ ସେ ବି ନେବା ଆଉ ଖାଏବା। ଏଟା ମୁରହି ଟିକେ ଖାଇଦେସିଁ କହେଲି। ଆଉ ରାତିକା ମନ୍ ଲାଗଲେ ଖାଏଲେ ଖାଏମି, ନାଇଁ ହେଲେ ନାଇଁ, ମୋର୍ଟା ହେନ୍ତା ଏନ। ବେଲ୍ ବୁଡ଼ା ଟିକେ ଏନ୍ତା ନାସ୍ତା ନୁସ୍ତି କାଣା ଖାଇଦେଲେ ଆଉ ଭୁକ୍ ଲାଗଲେ ତ ଖାଏସିଁ, ନାଇଁ ହେଲେ ନାଇଁ। ତାର୍ ପରେ ଖାଇ ଖୁଆ ସାଏଲୁଁ। ଆଉ ଏଇଟା ତୁଷାର ତାର୍ ହୋମୱାର୍କ ଲେଖୁଥିଲା, ତ ଟିକେ ବାଗିର୍ ଏଟା ଭିଡିଓ ବନେଇ ଦଉଥିଲା। ଆଉ ଦେଖୁନ୍, ଇଟା ପଢ଼ଉଛେଁ। ଗୁଟେ ମାନେ ବୁକ୍‌କେ ତ ଫାଡ଼ି ସାଏଲାନ, ସବୁକେ ଫାଡ଼ି ଦେଲାନ ନିନି ଆମର୍। ଆଉ ଏଟା ପଢ଼ଉଛେ ଦେଖୁନ୍। ତାକେ ବତଉଥିଲି ଏଟା A for apple, ଏଟା ସବୁ ବତଉଥିଲି ବେଲେ ସେ ଉସତ୍ ହେଇଯାଉଥିଲା ହେଟା ଦେଖିକରି, କେତେ ଉସତ୍ ହେଇଯାଉଥିଲା। ଆଉ ପଢ଼ବା କାଣା କି ସେ ନିଜେ ପଢ଼ମି କହେସି ଧରିକରି। ଆଉ ଏଟା ଏଲିଫେଣ୍ଟକେ ବତଉଛେଁ ବେଲେ ଏଗ୍‌କେ ପହେଲା ବତଉଛେ, ଖାଏବାରଟାକେ ସେ ପହେଲା, ତାରଟାକେ ଆଘ ଖାଏବାରଟା ପହେଲା ବତାବା। ଏଲିଫେଣ୍ଟ ବତାଲି ତ ଏଗ୍ ବତଉଥିଲା। ଆଉ ତାପରେ ହେଟା ଏନ୍ତା ଟିକେ ଛୁଆମାନଙ୍କୁ, ଦୁହି ଛୁଆକେ ଟିକେ ପଢ଼ାପଢ଼ି କରି କରି ସବୁ କାମ୍ ସାରମି ଏଛେନ୍ ଏମାନଙ୍କର୍। ତାପରେ ଫେର୍ ରନ୍ଧାବଢ଼ା ଟିକେ କରମି। ଦେଖୁନ୍, ଇଟା ଦୁହି ଛୁଆନୁ ଏନ୍ତେ ଟାଇମ୍ ପାସ୍ ବି ହେଇଯାଏସି ମୋର୍। ଇମାନଙ୍କୁ ମସ୍ତି ଖେଲି ବୁଲେଇ କରି ଆଉ କାଣା କରବି? ଘରେ ତ ଏନ୍ତେ କିଛି କାମ୍ ନାଇଁ, ଛୁଆମାନଙ୍କୁ ଖାଲି ଦେଖୁଥ, କପଡ଼ା ଲତା ସଜେଇ କରି ରଖ, ଆଉ ଏନ୍ତେ ଟାଇମ୍ ଇଏ ହେଇଯାଉଛେ। ତ ଇଟା ଘାଏ ବସିଛେ ମୋର୍ ସାଙ୍ଗେ ଲାଡୁ ଆମର୍, ଏଇଟା ପାଠ୍ ପଢୁଛେ। ଏଇଟା ଭାବୁଛୁଁ ତାକେ ସେପ୍ଟେମ୍ବର 21 ତାରିଖ ତାର୍ ଜନମ୍ ଦିନ୍ ଏ, ତ ପୁରଲେ ତାପରେ ସ୍କୁଲରେ ପଚରେଇ କରି ଦେଖମୁ, ଯଦି ନେବେ ବେଲେ ଏଇଟା ଦେଇଦେମୁ ପ୍ଲେ ସ୍କୁଲରେ। 2 ବରଷ, 2.5 ବରଷ ନା ହେଲେ ତ ନାଇଁ ନିଅନ୍, ବାକି ପଚରେଇ ଦେଖମୁ ନେବେ ବେଲେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଆଡ଼େ ମୁଇଁ ଚନାକେ ଗୁଟେ ଆଡ଼େ ସିଝାବାର୍ ଲାଗି ଏଟା ବସେଇ ଦେଇଛେଁ କୁକର୍, ସିଝି ସାରିଲାନ, ଏଟା ବସେଇ ଦେଇଥିଲି। ଆଉ ତାର୍ ପରେ ଏଟା ମସଲା ଟିକେ ବାଟି ଦେସିଁ କହେଲି, ଏଟା ଜିରା ଟିକେ, ଧନିଆ ଏଟା ମିକ୍ସ କରି, ଅଦା, ଲେସୁନ୍ ଆଉ, ହଁ, ଦେଇଦେଲି, ମିର୍ଚା ମିର୍ଚି ନାଇଁ ଦେଇ। ଆଉ ଗ୍ରାଇଣ୍ଡରରେ ମସଲା ଟିକେ ବାଟି କରି ହେଟା ଦେଖୁନ୍ ଥୁଇଛେଁ। ଆଉ ଏତ୍କି ଥି ଆମର୍ ଲାଡୁ ପଲେଇ ଆଇଲାନ, ତ ଏଟା ଦେଇଦେଲି ଟିକେ ଜିରା ଆଉ ଟିକେ ବାଗିର୍ ହିଙ୍ଗ ଦେଇଦେମି। ଆଲୁ ଆଉ ଚନାର ସବଜି ଥି ଟିକେ ହିଙ୍ଗ ଦେଇଦେଲେ ବଢ଼ିଆଁ ଲାଗ୍ସି, ଏଟା ହଜମ୍ ବି ଜଲ୍ଦି ହେସି। ତ ଇଟା ଦେଇ ଦେଇଛେଁ ଦେଖୁନ୍ ହିଙ୍ଗ ଟିକେ, ଆଉ ଏଛେନ୍ ମସଲା ଯେନ୍ଟା ବାଟିଥିମି ଇଟା ଡାଇରେକ୍ଟ ହେଟା ଦେଇଦେଲି। ଆଉ ପିଆଜ୍ ପିଜି କାଟି କରି ଆଉ ଏକ୍ସଟ୍ରା ନାଇଁ ଦେଇନ, ବେଶୀ ମସଲାଟା ଗାଢ଼ା ହେଇଯିବା, ହେଥିର୍ଲାଗି ପିଆଜ୍ ଗୁଟେ ହେଇଥିନ ବାଟି ଦେଇଥିଲି। ଆଉ ଦେଖୁନ୍, ଆଉ ଆଲୁକେ ସିଝେଇ କରି ପହେଲାନୁ ଏଟା ପ୍ଲେଟ୍‌ରେ ଟିକେ ଚିଟକି କରି, ମାନେ ଟିକେ ତାକେ ଦର ଦର ଟୁକୁଡ଼ା ଟୁକୁଡ଼ା କରି କରି ନେଇଯାଇଥିଲି ନ। ତ ଆଜିର ଭିଡିଓଟା ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। କେନ୍ ଜାଗାନୁ ଦେଖୁଛନ୍ ଯେ କମେଣ୍ଟ କରି କରି ବତାବେ। ଆଉ ଆପଣମାନେ ଇ ଛୋଟ୍ ଚନାକେ କାଣା, ତେଆସି ଚନା କହେସନ୍ କାଏଁ, ହେଟାକେ କେନ୍ତା ବନାସନ୍ ଯେ ବତାବେ ତାର୍ ରେସିପିଟା। ଇନୁ ଦେଖୁନ୍, ଆମର୍ ଲାଡୁ ରାନୀ ଆସିକରି ଇଟା ନୋ ନୋ କରୁଛେ। କାଣାକେ ଗୁଟେ ମାଗୁଥିଲି ତାକେ, କିଛି ଥିଲା, ହଁ, ଅଟାକେ ହିଁ ଟେମି କହିକରି ଏଟା ଇଏ କରୁଥିଲା ବେଲେ ନୋ ନୋ କହୁଛି। ନାଚି କହିଲି ବେଲେ ନିଜେ ନୋ ନୋ କହୁଛି ଏଟା। ଦେଖୁନ୍, ଆଉ ଶାଢ଼ୀ ଶଢ଼ା ଘରେ ଥିଲା, ମୁଇଁ ନାଇଁ ପିନ୍ଧେ, ତ ଆଜ୍ ଯାଇଥିଲୁ ହେନକେ ପାର୍ଟି ନିକେ, ତ ଏଟା ପିନ୍ଧି ଦେଇଥିଲି ଯେ ଆଉ ନିହେ ଖୋଲେ ନା, ମତେ ସହଜ ନାଇଁ ଦିଏ ଘରେ ଥିଲେ, ସୁଟ୍ ସୁଟା ପିନ୍ଧସି। ତ ଦେଖୁନ୍, ଏଟା ରାନ୍ଧୁଛେଁ ମୁଇଁ। ଯେନ୍ ଗରମ୍ ଲାଗୁଛେ ଯେ ଖାଲି ଗୁମକି ଯାଉଛେ। ଆଜ୍ ତ ସକାଲେ କେତେ ଖରା କରୁଥିଲା, ଭାବୁଥିଲି ନାଇଁ ଯାଏଁ କହିକରି, ବେଲେ ତୁଷାର ଡେଡି କହେଲେ, ଅଧା ଘଣ୍ଟା ଦୁକାନେ ଟିକେ ରହେବୁ, ଦୁକାନର୍ କାଏଁ ସାମାନ ଗୁଟେ ଆନମି କହେଲେ, ବେଲେ ହେଟା ଫିର୍ ଯାଇଥିଲି। ତ କ୍ଲୋଜ୍ ଚିହ୍ନାର୍ ଜାହ୍ନାର୍ ଆନ୍, ତ ଏମାନେ ବହୁତଟେ କହିଥିଲେ କି ଆସ୍ବ କହିକରି ବିହାଘରରେ, ତ ହେଟା ଯାଇଥିଲୁ। ଆଉ ଏକ୍ଲା ଜଣକର୍ ଲାଗି ଫେର୍ ଆଇକରି ଘରେ କେତେ ରାନ୍ଧମି କହେଲି, ଏଟା ଯାଇଥିଲୁ ସଭେ ଆଉ ଖାଇକରି ପଲେଇ ଆଇଲୁ। ବେଲେ କେନୁ ଗୁଟେ ଆଏବ ବେଲେ ବହୁତ୍ ପୁରା ଇଏ ଲାଗ୍ସି। ଆଉ ଖରାରେ ଏଟା ଆସିକରି ଛୁଆମାନେ ବି ଶୁଇ ପଡ଼ଲେ। ଦୁଇପହରେ 1 ବଜେ ନିକେ ଆଇଲୁ, 1-1:30 ବଜି ଯାଇଥିଲାନ ଆସୁନ୍ ଆସୁନ୍ ଘରକେ। ଆଉ ଦେଖୁନ୍, ଏଟା ରାତିକା ଏଟା ଯେନ୍ ମାନେ ସିଝେଇଥିଲି ଚନାକେ, ଏଟା ସିଝେଇ ଦେଇଛେଁ। ଆଉ ଏଟା କଲର୍ ଗୁଣ୍ଡ ଟିକେ, ହଲ୍ଦି ଗୁଣ୍ଡ ଟିକେ ନେଇଗଲି, ମସଲା ଯେନ୍ ବାଟିଥିଲି ଇଟା ଦେଇକରି ଟିକେ କଷି ଦେଉଛେଁ। ଆଉ ଏଟା ଆଲୁକେ ଏଛେନ୍ ଦେଇଦେମି। ଆଉ ଚନା ଆଲୁ ଟିକେ ତରକାରୀ ବନେଇ ଦଉଛେଁ, ରୁଟି ବନେଇଦେମି। ଭଜା ଭଜିକେ ତୁଷାରର ଡେଡି ପସନ୍ଦ ନାଇଁ କରନ୍ ରୁଟି ସାଙ୍ଗେ। ଏନ୍ତା ଟିକେ ମାନେ ଝୋଲ୍ ଟାଇପ୍‌ର ସବଜି ଏନ୍ତା ଖୋଜସନ୍ ରାତିକା ରୁଟି ସାଙ୍ଗେ। ହେଥିର୍ ଲାଗି ଭଜା ଭଜିକେ ବେଶୀ ନାଇଁ କରେ ମୁଇଁ ରାତି ବେଲା। ଆଉ ହେଟା ଦେଖୁନ୍, ଆଲୁକେ ଏଟା ଦେଇଦେଲି। ଆଉ ଏଟା ଦେଖୁନ୍, ଏଟା ସବଜି ଫୁଟୁଛେ, ହେଇଗଲାନ, ହେଇ ଆସ୍ଲାନ କହୁନ୍ ତ। ଏ ଦେଖୁନ୍, ଚନା ଆଉ ଆଲୁର ତରକାରୀ। ଏନ୍ତା ଥିକେ ପୁରୀ ବହୁତ୍ ବଢ଼ିଆ ଲାଗ୍ସି ପୁରୀ। ଲେକିନ୍ ବନାମି ଭାବୁଥିଲି ଯେ ଫେର୍ ତେଲିଆ ଜିନିଷ୍ ଗରମ୍ ଥି କେତେ ଖାଏବ କହେଲି ଆଉ ନାଇଁ ବନାଲିନ। ଆଉ ଏଟା ରୁଟିକେ ବନେଇ ଦଉଛେଁ, ଦେଖୁନ୍। କପଡ଼ା ଥି ମୁଇଁ ରୁଟି ଫୁଲାସିଁ, ଡାଇରେକ୍ଟ ନିଆଁ ଥି ନାଇଁ ଫୁଲାଏ। ନିଆଁ ଥି ମାନେ ଶରୀର୍ ଲାଗି ଭଲ୍ ନୁହେଁ କହେସନ୍, ହେଥିର୍ ଲାଗି ଏନ୍ତା କପଡ଼ା ଥି ରୁଟିକେ ଫୁଲାସିଁ। ଆପଣମାନେ କେନ୍ତା ବନାସନ୍ ଯେ ବତାବେ କମେଣ୍ଟ କରି କରି। ଆଜିର ଭିଡିଓଟା ଭଲ୍ ଲାଗଲେ ବତାବେ।